କେତେ ନା ପଚାର। ଆହା। ମାମୁଁ ଗୋ, ଆର୍ କହିଦେମି ତମକୁ ମାମୁଁ ଗୋ, ନା ସାଙ୍ଗେ ଠିକଣା ମୋର। ଏ ମା, ଠିକଣାର ସାଙ୍ଗେ ଫେର୍ ସେଟା ଘା ଦେବ। ସେଟା ବା। ସେଟା ଘା ଦେବ ଯେ ଏହା କରମି। ହେଟା ମୁଇଁ ଦେମି ରେ ବରୁଗିଆ। ନାଇଁ, ନାଇଁ, ସେଟା ଘା ଦେବ ଯେ ଏହା କରମି। ହେନ୍ତା କାଏଁ? ଆର୍ ଯଦି ଦେଲେ ରାତି ସାରା ଶୋଇ ନାଇଁ କରୁଥିମି ନ। କାଣା? କାଣା ଭାବୁଛ? ହେ ତମର ନମ୍ବରଟା। Phone number? ହଏ। ରାତି ସାରା ଶୋଇ ନାଇଁ କରୁଥିମି ନ। ହଁ, ହଁ। ହୋଏ ଗୋ ମାମୁଁ ଗୋ ମୋର। କେତେ ନା ପଚାର। ହଁ ନା। ଆର୍ କହିଦେମି ତମକୁ ମାମୁଁ ଗୋ, ନା ସାଙ୍ଗେ ଠିକଣା ମୋର। ହେ ନା ସାଙ୍ଗେ ଠିକଣା ମୋର। କାଣା? କହିଦେ, କହିଦେ, ପୁତା। ଶୁନବ ତ? ହେନ୍ତାଲେ ମନ ଧ୍ୟାନ ଦେଇକି ଶୁନ ତ ଗୋ ପିଲା। ହଏ ଗୋ ମାମୁଁ ଗୋ ମୋର। କେତେ ନା ପଚାର। ହଏ ଗୋ ମାମୁଁ ଗୋ ମୋର। କେତେ ନା ପଚାର। ତମକୁ ମାମୁଁ ଗୋ, ନା ସାଙ୍ଗେ ଠିକଣା ମୋର। ହେ ନା ସାଙ୍ଗେ ଠିକଣା ମୋର। ହେ କହିଦେମି ତମକୁ ମାମୁଁ ଗୋ, ନା ସାଙ୍ଗେ ଠିକଣା ମୋର। ହେ ନା ସାଙ୍ଗେ ଠିକଣା ମୋର। ରସଶାଳୀ। ରସଶାଳୀ। ଏ, ଶୁନ କହୁଛେ ତତେ। ହଏ ଗୋ। ଇଆଡ଼େ ସାଡ଼େ ନାଇଁ ହେବୁ କାଁ ମାଣି ନନି ଗୋ? ଇଆଡ଼େ ସାଡ଼େ ନାଇଁ ହେବୁ କାଁ ମାଣି ନନି ଗୋ? ହଁ, ଦେଖ ତ। ହେ ବିଚରା କେତେବେଲେ ଦେବା ଚାହଲି ବୋଲେ କି ନାଇଁ? ହଁ। ଆର୍ ସମ୍ଭଲେଇ ବି ନାଇଁ ପାରୁନ। ହେତାର ଏନ୍ତାଟା 10ଟା ହେଲେ ବି ଗିଲିକିରି ଉଖେଲେଇ ଦେମି। କେନ୍ଟା? ହେତାର ଘାଇ ଦେଖିଛୁ? ହଁ? ଏଟା କି ଘାଇ ରେ ମା? ଘାଇ। ଆଗୋ। ଏ, ନାଇଁ ଦେଖନ। ହଗୋ, କାଁ ହେଲା ଇ? କାଁ ହେଲୁ? ଏ ମା, ମୋର୍ ଅଣ୍ଟାରେ ନ ହଲୁଥିସି ନ। କାଁ ହେଲୁ ବୋଲୁଛେ? ତଲକେ ବି ନାଇଁ ହଲେ। ଥଣ୍ଡାର ମାଡ଼କେ ଛିରିପଟ ସବୁ ଟାଙ୍ଗି ଦଉଛୁ, ଜାଣିଛୁ? ଇଟାକେ ବରୁଗିଆ ବେମାର ଧରିଛେ। ଏ ମା, ତମର ନିନିକେ ଦେଖିଦେଲେ ମୋରଟା ଟଙ୍ଗ, ଟଙ୍ଗ, ଟଙ୍ଗ କରୁଛେ। କାଁ ଗୋ? ଏତିରୁ ନ ହଲୁଥିସି ରେ ମା। ଦେଖୁଛୁ କି ନାଇଁ, ଛିରିପଟ କେଡ଼େ ଟାଙ୍ଗି ହେଇଛେ ଯେ। ସ୍କୁଲ ବୁଡ଼ି ବାରି ହେଇଯାଉଛେ। ସତେ କାଁ? ଓଏ। ଏ, ନାଇଁ ଦେଖନ। ହଁ, ହଁ। ଇଆଡ଼େ ଦେଖ। ହଁ, ହଁ। ଏ, ନାଇଁ ଦେଖନ। ହଁ ଗୋ। ଇଆଡ଼େ ଦେଖ। ହଁ, ହଁ। ଆର୍ ମୁହଁ ଶୁଖିଗଲା। ହଁ। ଚେହେରା ଟିକେ ରଖ। ମୁହଁ ଶୁଖବା। ମାନେ କାଁ ପୁଡ଼ିଆ ଦେଇଛେ ରେ ମା? ଆଗୋ ମୁହଁ ଶୁଖବା। କାପୁଲ, କାପୁଲ। ଭିଟାମିନ୍ ଖାଏସି। ତାର ଆମୁଲ ତେତେଲ ବାହାର କରିଦେଇଛେ। ଗୁଟେ। ପଚରୁଥିଲ କାଁ ସେ ଗୋ ପିଲା? ହଁ। ମାମୁଁ ଗୋ, ମୋର୍ ନାଁ ଶୁନ ତ ଗୋ ପିଲା। ହେ ରଜିନ ବୋଲି ନାଁ ମୋର, ମାମୁଁ ଗୋ, ପୁଟକି ପାଲିନେ ମୋର୍ ଘର। ହେ ପସିଙ୍ଗାରୀ ଗୋ ମାମୁଁ, ସତ ତ ଥାନା ତରଭା ସହର। ହେ ରଜିନ ବୋଲି ନାଁ ମୋର, ମାମୁଁ ଗୋ, ପୁଟକି ପାଲିନେ ମୋର୍ ଘର। ପସିଙ୍ଗାରୀ ଗୋ ମାମୁଁ, ସତ ତ ଥାନା ତରଭା ସହର। ପିଲା ଗୋ, ଆର୍ ଗୁଟେ କାଣା ଜାଣିଛ? ମାମୁଁ ଗୋ, ଗଲା ଗଲା ତମକୁ କହିଦେମି, କହିଦେମି। କାଣା କହବ ଜାଣିଛ? କାଁ କହେମି ଜାଣିଛ? ହେଟା ନାଇଁ ସେ ଗୋ, ହେଟା ବୋଲେ ବଡ଼ା ଡର ଲାଗ୍ସି। ଗୋ, ହେ ମୋର୍ ଜିଲ୍ଲା ଅଟେ ସୋନପୁର। ଜୁହାର ମା। ଆଗୋ, ସୋନପୁରୀ ଏନ୍ ଆର୍ ବୌଦ୍ଧି ଏନ୍ ଆର୍ ବଲାଙ୍ଗୀରୀ ଏନ୍ ବି। ତମରଟା କେନ୍ଟା ବୁଥ? ଆମରଟା ବୌଦ୍ଧ, ବୌଦ୍ଧ। ତମରଟା ବୌଦ୍ଧ। ହଁ, ହଁ। ମାମୁଁ ଗୋ, ପିଲା ଗୋ, ଗଲେ ଗଲେ ତମକୁ କହିଦେମି, କହିଦେମି। ଗଲେ ଗଲେ ତମକୁ କହିଦେମି, କହିଦେମି। ହେ ମୋର୍ ଜିଲ୍ଲା ଅଟେ ସୋନପୁର। ହଏ ଗୋ ମାମୁଁ ଗୋ ମୋର, କେତେ ନା ପଚାର। ହଏ ଗୋ ମାମୁଁ ଗୋ ମୋର, କେତେ ନା ପଚାର। କହିଦେମି ତମକୁ ମାମୁଁ ଗୋ ନା ସାଙ୍ଗେ ଠିକଣା ମୋର। ନା ସାଙ୍ଗେ ଠିକଣା ମୋର। ନନୀ ଲୋ, ମୋର୍ ନାଁ ଗାଁ ଲାଗା ପଚରେ ଦେଖ ତ। ପିଲା ଗୋ, ଆମର ନାଁ ଗାଁ ହେଲା କାଇଁ ବୋଲୁଛୁ? ହେଲା କାଁ ବୋଲଛ? ହଁ, ହଁ। ନା ହୋ ବାବା, ହେଲା ଇଟା କରତା। କପଲେ ଯାଇଛନ। ନାଇଁ, ନାଇଁ ବୋଲୁଛ। ନାଇଁ ହେବା। ଏନ୍ତା କ ଡାକଲେ ତମକୁ ନାଇଁ ହେସି ନା କି କହେଲେ ବି ନାଇଁ ହେସି ନାଇଁ କେଁ? ସତେ ଗୋ ପିଲା, ହେନ୍ତା ହେଲେ ଆମେ ଆର୍ ଗୁଟେ ତରିକାରେ କହି ଜାନିଛୁ। ଗୁଟେ ତରିକାରେ ଜାନିଛୁ। ହଁ। ମାମୁଁ ଗୋ, ହେ 16 ବୟସୀ ମୁଇଁ ଗଜରା କସି। ହଁ, ହଁ, ଆଗୋ, ତମେ ମୋର୍ ବୋଉକେ 16 ବରଷ ବୋଲେ ମତେ 13 ବରଷ ହଉଛେ। ଏ ମା, ତୋତେ ଘା। ହଁ। ଦରକାର ହଉଛେ। ସତେ କାଁ? ମାମୁଁ ଗୋ, ହେ 16 ବୟସୀ ମୁଇଁ ଗଜରା କସି। ହେ ଲକ୍ଷେ ଟଙ୍କା ମୋ ଝୁମୁକା। ହେ ମୁଇଁ ତ ଲାଲ ପାନ ବିବି। ବିବି। ହେ ମୁଇଁ ତ ଲାଲ ପାନ ବିବି। ଆଗୋ। କିଏ ହେବ ମୋ ଚିଡ଼ିଆ ଟେକା? କେନ୍ଟା ଦେଖଉଛ? ଏ ବହୁ, ତମେ ଲାଲ ପାନ ବିବି ହେଲେ ମୁଇଁ କାଣା ହେମି ଜାନିଛ? ତମେ କାଁଟା ଯେ? ମୁଇଁ ଠିକଡ଼ି ଟେକା। ଠିକ୍। ଠିକେ, ଠିକେ, ଠିକ୍ ରଖିଦେସି। ହାୟ ମୁଇଁ ଲାଲ ପାନ ବିବି, କିଏ ହେବ ମୋ ଚିଡ଼ିଆ ଟେକା। ସେ ହିମାଂଶୁ ତାଣ୍ଡବ ଆସିକରି ରାଧା ଭୂମିକାରେ ମୁଗ୍ଧ ହୋଇ କେତେ ଭାରତ ମୁଦ୍ରା ପ୍ରଦାନ କରିଛନ୍। ହଁ, ହଁ। ସେଇ ମୁଦ୍ରା ପ୍ରଦାନ ତାଙ୍କର କଟେ ସମ୍ପତ୍ତି ବଳନ ଦେଖବା। ହରି ବୋଲ। ତାଙ୍କ ତଳା ପଥର ପୁଷ୍ପ ବୃଷ୍ଟି ବଳନ ଦେଖବା। ହରି ବୋଲ। ତାଙ୍କର ସମସ୍ତ ମନସ୍କାମନା ପୂର୍ଣ୍ଣ ବଳନ ଦେଖବା। ହରି ବୋଲ। ହେ ମୁଇଁ ତ ଲାଲ ପାନ ବିବି। ଆହା। ହେ କିଏ ହେବ ମୋ ଚିଡ଼ିଆ ଟେକା? ତ ଲାଲ ପାନ ବିବି, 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 ବିବି। ମୁଇଁ ତ ଲାଲ ପାନ ବିବି, କିଏ ହେବ ମୋର୍ ଚିଡ଼ିଆ ଟେକା? ମୁଇଁ ତ ଲାଲ ପାନ ବିବି, କିଏ ହେବ ମୋର୍ ଚିଡ଼ିଆ ଟେକା? ଏ ସୁଲ ବୟସୀ ମୁଇଁ ଗଜରା କସି, ସୁଲ ବୟସୀ ମୁଇଁ ଗଜରା କସି, ଲକ୍ଷେ ଟଙ୍କା ମୋର୍ ଝୁମକା। ଆଗୋ, ମୋର୍ ଚିଡ଼ିଆ ଟେକା ମୁଇଁ ଠିକ୍ କରି ସାରିଲିନ। ଆ ଦେଖ, ବସିଛନ୍ ମଝା ମଝି। ହଁ, ହଁ। ମାମୁଁ ଗୋ। ହେ ମୁଇଁ ତ ଲାଲ ପାନ ବିବି, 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 ବିବି। ହେ ମୁଇଁ ତ ଲାଲ ପାନ ବିବି, କିଏ ହେବ ମୋର୍ ଚିଡ଼ିଆ ଟେକା? ହେ ମୁଇଁ ତ ଲାଲ ପାନ ବିବି, କିଏ ହେବ ମୋର୍ ଚିଡ଼ିଆ ଟେକା? ମାମୁଁ ଗୋ, ଏଛେନ୍ ହେଲା? ହଏ। ୱା, ତମର ସେଟା? ହଁ, ହଁ। ଜୁହାର ମା ଲାଲ ପାନ ବିବି। କେନ୍ତା ଦେଖା ଯାଉଛେ ସେ? ରଖିଦେଇଛେଁ, ତମର ଲାଗି ଚିଡ଼ିଆ ଟେକା ହେଲେ। ମାମୁଁ ଗୋ, ହେନ୍ତା ତମକୁ ଭଲସେ ବୁଝେଇ ଦେଉଛେଁ ଗୋ, ପିଲା ମନ ଧ୍ୟାନ ଦେଇକି ଶୁଣୁଥିବ। ହଁ? ସତେ କା? ହଁ, ହଁ। ହେନ୍ତା। ମାମୁଁ ଗୋ, ତାହେଲେ ଶୁଣୁଥ ଗୋ ପିଲା ମନ ଧ୍ୟାନ ଦେଇକରି। ଆରେ ବ୍ରହ୍ମ ବୈବର୍ତ୍ତ ପୁରାଣ ମା ବ୍ୟାସ ଦେବଙ୍କ ରଚନ। ହଁ, ମା। ଆର୍ ଯେଉଁ ପରି ରାଧାଙ୍କର ଜନମ ଆହେ ସନ୍ଥ ଜନ। ହାୟ ହୟ ଗୋ ମାମୁଁ, ଶୁଣୁଥିବ ଦେଇ ମନ କନ। ମାମୁଁ ଗୋ, ହେନ୍ତା ହେଲେ ଶୁଣୁଥ ଗୋ ପିଲା। ଆର୍ ବ୍ରହ୍ମ ବୈବର୍ତ୍ତ ପୁରାଣ ମା ବ୍ୟାସ ଦେବଙ୍କ ରଚନ। ବ୍ରହ୍ମ ବୈବର୍ତ୍ତ ପୁରାଣ ମା ବ୍ୟାସ ଦେବଙ୍କ ରଚନ। ଯେଉଁ ପରି ରାଧାଙ୍କ ଜନମ ଆହେ ସନ୍ଥ ଜନ। ଆରେ ହଏ ଗୋ ମାମୁଁ, ଶୁଣୁଥିବ ଦେଇ ମନ କନ। ଆରେ ହଏ ଗୋ ମାମୁଁ, ଶୁଣୁଥିବ ଦେଇ ମନ କନ। ମାମୁଁ ଗୋ, ଦିନେ କାଁ ଜାଣିଛ ଗୋ ପିଲା? କାଁ ହେଇଛେ? ହଁ? ଆରେ ହିମ ରାଜା ବିନ୍ଧ ରାଜା, ଦୁହେଁ କଲେ କଲି କଜା ମା, ଦୁହେଁ କଲେ କଲି କଜା। ଆରେ ହିମ କହିଲା ଅନେକ, ଆରେ ବିନ୍ଧ ପୁତ୍ରିକ ରେ, ଆରେ ବିନ୍ଧ ପୁତ୍ରିକ। ମୁଖ ଦେଖିଲେ ଅଶୁଭ ଜାଣ ଆହେ ସନ୍ଥ ଜନ। ଆରେ ହଏ ଗୋ ମାମୁଁ, ଶୁଣୁଥିବ ଦେଇ ମନ କନ। ଆରେ ହଏ ଗୋ ମାମୁଁ, ଶୁଣୁଥିବ ଦେଇ ମନ କନ। ମାମୁଁ ଗୋ, ଦିନେ କାଁ ହେଇଥିଲା ଜାଣିଛ ଗୋ ପିଲା? କାଁ ହେଇଥିଲା? ସେଇ ହିମରାଜାର ବିନ୍ଧରାଜା ଭିତରେ ଝଗଡ଼ା ହେଇଥିଲା। ଝଗଡ଼ା ହେଇଥିଲା? କାଁ ଥିଲା କି ଝଗଡ଼ା ହେଇଥିଲା ଜାଣିଛ? କାଁ ହେଲା ଯେ? ଯେ ହିମରାଜା ବିନ୍ଧରାଜାକେ କହୁଛନ୍। କାଁ ବୋଲେ? ଆରେ ବିନ୍ଧରାଜା, ହଁ, ହଁ। ଯଦି ମୁଇଁ ମରିଯିମି, ଆଚ୍ଛା। ତାହେଲେ ମୋର୍ ସଂସାରକେ ଆଗକେ ବଢ଼ାବା ଲାଗି ମୋର୍ ଘରେ ମୋର୍ ସନ୍ତାନ ଅଛନ୍। ଆଚ୍ଛା, ଆଚ୍ଛା। ହେଲେ ତୁଇ ଯଦି ମରିଯାଉ, ତୋର୍ ସଂସାର କେନ୍ତା କରି ବଢ଼ବା? ତୋର୍ ସଂସାରେ କିଏ ଅଛେ? ବେଶ, ବେଶ। ସେ ଜାଗାରେ ବିନ୍ଧରାଜାକେ ହିମରାଜା ବହୁତ ଲଜ୍ଜା ଦେଲେ। ଆଚ୍ଛା, ଆଚ୍ଛା। ତାପରେ କାଁ ହେଲା ଜାଣିଛ? କାଁ ହେଲା? ଆଗୋ ବିନ୍ଧରାଜା ଲଜ୍ଜା ପାଇ ତପସ୍ୟା କରିଲେ ଯାଇ ମା, ତପସ୍ୟା କରିଲେ ଯାଇ। ଯୋଗମାୟା ବର ଦେଲେ, ଝିଅ ପାଇବୁ ବଇଲେ ଗୋ, ଝିଅ ପାଇବୁ ବଇଲେ। ଦୁଇ ଗୋଟି ଭଗ୍ନୀ ହେଲୁ ଜନ୍ମ ଆହେ ସନ୍ଥ ଜନ। ଆରେ ହଏ ଗୋ ମାମୁଁ, ଶୁଣୁଥିବ ଦେଇ ମନ କନ। ଆରେ ହଏ ଗୋ ମାମୁଁ, ଶୁଣୁଥିବ ଦେଇ ମନ କନ। ନନୀ ଲୋ, ଯେତେବେଲେ ହିମରାଜା ଠାନୁ ବିନ୍ଧରାଜା ଲଜ୍ଜା ପାଇକରି ତପସ୍ୟା କରବା ଲାଗି ଆସଲେ, ସେଇ ତପସ୍ୟାର ଯୋଗମାୟା ସନ୍ତୁଷ୍ଟ ହେଇକରି ସେଇ ବିନ୍ଧରାଜାଙ୍କୁ ଗୁଟେ ବର ଦେଇଥିଲେ। କାଁ ବୋଲି ଜାଣିଥିଲେ ଜାଣିଛ? ଯେ ତୋର ଘରେ ଯୁଡ଼େ ଝିଅ ସନ୍ତାନ ଜନ୍ମ ହେବା ବୋଲିଥିଲେ। ହଁ। ମାମୁଁ ଗୋ, ସେଇ ଯୋଗମାୟାଙ୍କର ତପସ୍ୟା ବଳରେ ସେଇ ବିନ୍ଧରାଜା ଘରନେ ଯୁଡ଼େ ଝିଅ ତ ଜନ୍ମ ହେଲେ। ହେଲେ ଇ କଥାଟା ଯେତେବେଳେ କଂସ ସୁର ପାଇଗଲେ ଗୋ ପିଲା, କାଁ କଲେ ଜାଣିଛ? ତାଙ୍କର ଜଣେ ମଲ୍ଲ, ଯେ କି ପୁତନା ଅସୁରେନ୍, ସେଇ ପୁତନା ଅସୁରେନ୍‌କେ ପଠାଲେ। ଆର୍ ଯ ହେ ଯୁଡ଼େ ଝିଅକେ ମାରିଦେ ବୋଲି କହିଲେ। ମାମୁଁ ଗୋ, ଯେତେବେଲେ ପୁତନା ଅସୁରେନ୍ ଆଇଛେ, ଆର୍ ଆମକୁ ଦୁଇ ଭଉଣୀକେ ଜାଣିଛ କାଁ କଲା ଯେ? ମାମୁଁ ଗୋ, ଆଗୋ ଦୁଇ ଭଉଣୀକୁ ଧରି ନେଲା ସେ ପୁତନା ନାରୀ ମା, ନେଲା ସେ ପୁତନା ନାରୀ। ଯାଏ ଆକାଶ ରଥରେ ପରଶୁରାମ ଦେଖିଦେଲେ ଗୋ, ପରଶୁରାମ ଦେଖିଦେଲେ। ଭୟ ଛାଡ଼ିଲା ପୁତନା ଜାଣ ଆହେ ସନ୍ଥ ଜନ। ଆରେ ହଏ ଗୋ ମାମୁଁ, ଶୁଣୁଥିବ ଦେଇ ମନ କନ। ଆରେ ହଏ ଗୋ ମାମୁଁ, ଶୁଣୁଥିବ ଦେଇ ମନ କନ। ନନୀ ଲୋ, ଯେତେବେଲେ ସେ ପୁତନା ଅସୁରେନ୍ ଆମର ଦୁଇ ଭଉଣୀକେ ଧରିକେ ସ୍ୱର୍ଗରେ ଉଡ଼ି ଯାଉଥିଲେ, ସେଇ ସମୟରେ ସ୍ୱର୍ଗରେ କାହାକେ ଦେଖା ପାଇଛନ୍ ଜାଣିଛ? ସେଇ ପରଶୁରାମକୁ ଦେଖା ପାଇଯାଇଛନ୍। ଯେତେବେଲେ ପରଶୁରାମକେ ଦେଖା ପାଇଛନ୍, ଜୀବନର ଭୟରେ ସେ ଆମର ଦୁଇ ଭଉଣୀକେ ସ୍ୱର୍ଗରୁ ଛାଡ଼ି ଦେଇଛନ୍ ବୋଲି। ହଁ, ହଁ। ଏ ସ୍ୱର୍ଗରୁ ଯେନ୍ ଛାଡ଼ିଦେଲା, ହଁ। କେନ୍ କେନ୍ ଜାଗାରେ ପଡ଼ଲ ହେଟା କହେବ। ହେଟା ବି କହେମୁ। ହଁ, ହଁ। ଶୁଣୁଥ ଗୋ ପିଲା, ମାମୁଁ ଗୋ, ଯେତେବେଲେ ସେ ପୁତନା ଅସୁରେନ୍ ଛାଡ଼ି ଦେଇଛେ ସ୍ୱର୍ଗରୁ, ହଁ, ହଁ। ମୁଇଁ କେନେ ପଡ଼ିଲି ଆର୍ ମୋର୍ ଭଉଣୀ କେନେ ପଡ଼ିଲେ ଜାଣିଛ? ମାମୁଁ ଗୋ, ଆଗୋ ମୁଁ ପଡ଼ିଲି ପଦ୍ମାବନେ, ସେ ପଡ଼ିଲା ବୃନ୍ଦାବନେ, ମା, ସେ ପଡ଼ିଲା ବୃନ୍ଦାବନେ। ସେ ପଦ୍ମବନରୁ ଜାଣ ବୃଷଭାନୁ ନେଲେ ପୁଣ ଗୋ, ବୃଷଭାନୁ ନେଲେ ପୁଣ। ହେ ରାଧା ବୋଲି ଦେଲେ ମୋର ନାମ ଆହେ ସନ୍ଥ ଜନ। ଆରେ ହଏ ଗୋ ମାମୁଁ, ଶୁଣୁଥିବ ଦେଇ ମନ କନ। ଆରେ ହଏ ଗୋ ପିଲା, ଶୁଣୁଥିବ ଦେଇ ମନ କନ। ପଢ଼ଲି ଲୋ। ମାମୁଁ ଘରେ ପଚରାଲେ କେ ଯେ ତମେ କେନେ ପଢ଼ଲ? ହଁ, ହଁ। ଲାଲପାନ ବିବି। ମାମୁଁ ଗୋ, ମୁଇଁ ଯେ ଗୋ ସେ ପଦ୍ମବନରେ ପଢ଼ନି, ଆର୍ ମୋର୍ ଭଉଣୀ ଯେ ଗୋ ବୃନ୍ଦାବନରେ ପଢ଼ଲେ ଗୋ ମାମୁଁ। ହେଲେ ମତେ ସେ ପଦ୍ମବନରୁ ବୃଷବାହନ ରାଜା ନେଇକରି ତାଙ୍କର ଘରେ ଲାଳନ ପାଳନ କରି କରି ମତେ ରାଧା ବୋଲି ନାଁ କରିଦେଇଥିଲେ। ହେଲେ ମୁଇଁ ତ ରହେନି ବୃଷବାହନ ଘରନେ, ହେଲେ ମୋର୍ ଭଉଣୀ କେନେ ରହିଲେ ଜାଣିଛ? ମାମୁଁ ଗୋ, ଆରେ ମୋର୍ ଭଉଣୀ ବୃନ୍ଦାବତୀ ଗୋବର୍ଦ୍ଧନ ପାଲୁଛନ୍ତି ମା, ଗୋବର୍ଦ୍ଧନ ପାଲୁଛନ୍ତି। ବୃଷଭାନୁ ରୂପ ଦେଖି ରାଧା ନାମ ଦେଲେ ବାଛି ଗୋ, ରାଧା ନାମ ଦେଲେ ବାଛି। ପଦ ଯୋଡ଼ି ଲେଖିଲେ ବିପିନ ଆହେ ସନ୍ଥ ଜନ। ଆର୍ ହଏ ଗୋ ମାମୁଁ, ଶୁଣୁଥିବ ଦେଇ ମନ କର୍ଣ୍ଣ। ଏ ହଏ ଗୋ ମାମୁଁ, ଶୁଣୁଥିବ ଦେଇ ମନ କର୍ଣ୍ଣ। ଯେ ନନି ଲୋ, ମାମୁଁକେ ପଚରେ ଦେଖ ତ ଲୋ ବନି, ହେଲା କାଁ ବୋଲୁଛେ। ଯେ ମାମୁଁ ଗୋ, ହେଲା କାଁ ବୋଲୁଛୁ? ହେଲା ବୋଲଛ? ହଁ, ହଁ। ହେଲେ ତମେ ନି ଜାନ? ହଁ, ହଁ। ସତେ ବୋଲବେ। ହେଲା କି ନି ନା କାଁ ବୋଲୁଛୁ? ହେଲାଟା ହେଇଛେ। ହେଇଛେ କାଏଁ? ହେଲେ ଗୁଟେ କଥା କହ ପିଲା, ଦେଖ ତ ସମୟ କେତେ ହେଇଗଲାନ। ଆମେ ମାନେ ଦୁଇଟା ଅବଲା ଦୁର୍ବଲା ନାରୀ ଗୋ ପିଲା, କେନ୍ତା କରି ଏକଲା ଯାଇ ପାରମୁ? ନେଇ ଘା ଛାଡ଼ିଦେଲେ ନାଇଁ ହେତା? ନାଇଁ ଛାଡ଼ବି। ହଏ ଗୋ। ନାଇଁ ଛାଡ଼ବାଟା ଛାଡ଼ତି। କାଁ ସେ କହୁଛେ? ହେଲେ ଅଧା ବାଟେ ମତେ ହେ ବେମାର ଲାଗ୍ସି ରେ ମା, ଟୁପି ପିନ୍ଧୁ ବେମାର। ହେ ମା, ହେଟା ତ ଆକ୍ସିଡେଣ୍ଟ ହେଇଯିବ ଗୋ ତମର ଗାଡ଼ିରେ। କାଁ କରବୁ, ହେତର ପେଟ୍ରୋଲ ନାଇଁ ନ। ହେନ୍ତା କା ମାମୁଁ ଗୋ, ତମେ ଯେତେ କହେଲେ ବି ଗୋ ପିଲା, କେତେ ବାହାନା କରସ ଦେଖ ତ। ହଁ। ଆଗେ ଯେ ଆମକୁ ଜାଣା ବୋଇଲେ ତାଣା କରି ଦଉଥିଲ ନା ଲୋ ବନି, ଯେନ୍‌କେ ଡାକଲେ ସେନ୍‌କେ ଯାଉଥିଲ। ହଁ। ଟିଣା ଥିଲି ବୋଇଲେ ହେତ୍କି ବେଲେ ପେଟ୍ରୋଲ ମୋର ଛିଦ୍ରି ପଡୁଥିଲା। ହଁ, ହଁ। ଫଟଫଟି ଥି ବୁଲେ ନେ ଉଠିଥିଲା ଗୋଡ଼। पीछे देखो, पीछे देखो। ମାମୁଁ ଗୋ, ହଁ, ହଁ। ପିଲା ଗୋ, ଆର୍ ଫ୍ରେଣ୍ଡସିପ୍ ଥି ଥିନା ବୋଲି ବାବୁ ଗୋ ମତେ ଜୀବନ ଭୁଲି। ହଁ, ହଁ। ଆର୍ ଫେସବୁକ୍ ହ୍ୱାଟ୍ସଆପ୍‌ର ଚାଟିଂକେ ଦିନେ ଦେବନ ମାରି। ହଁ, ହଁ। ହଁ ଗୋ ପିଲା, ତମେ ଯେନ୍ କହେଲ ଗୋ, ହେ ଭାଟି ବାଲା ଯେନ୍ ଆଇଥିଲେ, ହଁ, ହଁ। ହେଟା ଦେଖ ହେମାନଙ୍କର କରାମତି ଗୋ। ଜାଣିଛ? ମାମୁଁ ଗୋ, ଆରେ ଫ୍ରେଣ୍ଡସିପ୍ ଥି ଥିନା ବୋଲି ବାବୁ ଗୋ ମତେ ଜୀବନ ଭୁଲି। ଆର୍ ଫେସବୁକ୍ ହ୍ୱାଟ୍ସଆପ୍‌ର ଚାଟିଂକେ ଦିନେ ଦେବନ ମାରି। ଆଗୋ, ଡିଲେଟ୍ ମାରବ ତ ମାରବ, ନାହେଲେ ତମର ମୁଡ୍ ଫଟେଇ ଦେମି। ତୋରଟା ଫଟାମି। ତମର ମୁଡ୍ ଫଟେଇ ଦେମି। ଗୁଟେ ବିଧା ଦେମି। ମାମୁଁ ଗୋ, ଆଗୋ ପିଲା, ହେ ମୁଇଁ କାଁ କରମି ଧନ, ମତେ ତ ନାଇଁ ବୁଝୁଛେ ମନ। ମୋରଟା ବି। ତତେ କେନ୍ତା ପାରମି ଭୁଲି। ତୋରଟା ଫଟାମି ନ। ମାମୁଁ ଗୋ, ଆର୍ କାଁ ହେଇଛେ ଜାଣିଛ? କାଁ ହେଇଛେ? ହେ ମୋର୍ ତ ପିନ୍ଧାନି ସରିଗଲାନ ଗୋ, ଆର୍ ବରାତି ଆଇବେ କାଲି। ଓହୋ, ଭାଟି ବାଲା। ମୋର୍ ତ ପିନ୍ଧାନି ସରିଗଲାନ ଗୋ, ଆର୍ ବରାତି ଆଇବେ କାଲି। ଆଗୋ, ମୁଇଁ ତ ବିହା ଚୁରା ହେଇକରି ଛୁଆ ଜନମ କରବାକେ ଗଲି ନ। ହଁ, କାହାର ଆଡ଼ୁ? ଏ ବନି। ହଁ ଦେ। ଏ ମୋର୍ ବାଲ୍ମୀକି ନିକେ ଯିବୁ। ହଁ, ତମର ବାଲ୍ମୀକି। ହଁ, ହଁ। ପିଲା ଗୋ, ହେ चैन हो, चैन हो मेरे दिल का, सिर्फ तुम, सिर्फ तुम, सिर्फ तुम। ମାମୁଁ ଗୋ, ଯିମା ଗୋ ପିଲା। ଏ ଫ୍ରେଣ୍ଡସିପ୍ ଥି ଥିନା ବୋଲି ବାବୁ ଗୋ, ମତେ ଜୀବନ ଭୁଲି। ଆର୍ ଫେସବୁକ୍ ହ୍ୱାଟ୍ସଆପ୍‌ର ଚାଟିଂକେ ଦିନେ ଦେବ ମାରି। ଏ ଫ୍ରେଣ୍ଡସିପ୍ ଥି ଥିନା ବୋଲି ବାବୁ ଗୋ, ମତେ ଜୀବନ ଭୁଲି। ଆର୍ ଫେସବୁକ୍ ହ୍ୱାଟ୍ସଆପ୍‌ର ଚାଟିଂକେ ଦିନେ ଦେବ ମାରି। ହେ ମୁଇଁ କାଁ କରମି ଧନ, ମୋର୍ ତ ନାଇଁ ବୁଝୁଛେ ମନ, ହେ ମୁଇଁ କାଁ କରମି ଧନ, ମୋର୍ ତ ନାଇଁ ବୁଝୁଛେ ମନ, ତତେ କେଁ ପାରମି ଭୁଲି। ଆଗୋ, ମାମୁଁ ଗୋ। ଆଗୋ ମାମୁଁ, ଇ ବୁଢ଼ାକେ ନାଇଁ ଭୁଲି ପାରୁଛେଁ। ମାମୁଁ ଗୋ। ବୁଢ଼ାକେ। ହଁ, ହଁ, ହଁ। ମୋର୍ ତ ପିନ୍ଧାନି ସରିଗଲାନ ଗୋ, ବରାତି ଆଇବେ ଖାଲି। ମୋର୍ ତ ପିନ୍ଧାନି ସରିଗଲାନ ଗୋ, ଆର୍ ବରାତି ଆଇବେ ଖାଲି। ମୋର୍ ତ ପିନ୍ଧାନି ସରିଗଲାନ ଗୋ, ଆର୍ ବରାତି ଆଇବେ ଖାଲି। ମାମୁଁ ଗୋ, ମାମୁଁ ଗୋ, ଆର୍ ଗୁଟେ କଥା ଭୁଲି ଯିବ ଗୋ ପିଲା, କାଣା ଜାଣିଛ? ହେ ହୋଟେଲ ଥି ଖାନା ପିନା, କୁଟି ଥି ଆନା ଜାନା, ଭୁଲି ଯିବ ଗୋ ରସିଆ। କେବେ ତୁମେ ମତେ ଭଲ ପାଉଥିଲ ବୋଲି ନାଇଁ କହବ ବହୁରିଆ। ସ୍କୁଟି ଥି ଆନା ଜାନା, ହୋଟେଲ ଥି ଖାନା ପିନା, ଭୁଲି ଯିବ ଗୋ ରସିଆ। ଆର୍ କେବେ ତୁମେ ମତେ ଭଲ ପାଉଥିଲ ବୋଲି ନାଇଁ କହବ ବହୁରିଆ। ହେ ମୁଇଁ କାଁ କରମି ଧନ, ମତେ ନାଇଁ ବୁଝୁଛେ ମନ, ମୁଇଁ କାଁ କରମି ଧନ, ମତେ ନାଇଁ ବୁଝୁଛେ ମନ, ତତେ କେନ୍ତା ପାରମି ଭୁଲି। ମୋର୍ ତ ପିନ୍ଧାନି ସରିଗଲାନ ଗୋ, ଆର୍ ବରାତି ଆଇବେ ଖାଲି। ତ ପିନ୍ଧାନି ସରିଗଲାନ ଗୋ, ଆର୍ ବରାତି ଆଇବେ ଖାଲି। ମୋର୍ ତ ପିନ୍ଧାନି ସରିଗଲାନ ଗୋ, ଆର୍ ବରାତି ଆଇବେ ଖାଲି। ହେନ୍ତା ହେଲେ କରସୁଁ ଗୋ ପିଲା, ଶୁନ ତ, ଆମର୍ ବି ସମିଆ ହଉଛେ ଗୋ ମାମୁଁ, ଆର୍ ଆମେ ଯିମୁ ନ। ଯିବା? ହଏ ଗୋ। ସତେ ଯିବା? ହଁ। ଯେ ନାଇଁ ହେଇପାରୁ। ସତେ ଯିମୁ ଗୋ। ଆହା। ଯିମୁ ନ। ଯିବାଟା ଯିବ। ହଁ, ହଁ। ସେଟା ଟିକେ ଦରକାର। କଣ ଦରକାର? ଟଣି। ଚଟନି ମାଗୁଛ? ଯେ ପିଲା, ଓ, ଏ ବହୁ! ମାମୁଁ ଗୋ, ହେନ୍ତା ବୋଲୁଛ? ସତେ କା? ମାମୁଁ ଗୋ, କାଁ ବୋଲୁଛ ଗୋ ପିଲା? ଚଟଣି ଟିକେ ଦରକାର। ହେ ମା, ଚଟନି କାଁ କରବ ଗୋ? ଏ ମା, ବାସି ପଖାଲକେ ଦରକାର ହଉଛେ। କାଁ କରବ ରେ, ପିଟି ମାରି ହେଇକରି ସକାଲ ପାଇଲେ ବାସି ପଖାଲ ଟିକେ। ନାଇଁ ଗୋ ପିଲା, ଏବେ ଚଟନି ଖାଇଲେ ବାତ ହେସି ଜାନିଛ? କାଁ ହେସି? ବାତ ହେସି ଗୋ। ହେଟା ତ ମତେ ହା ଲାଗତା, ମଜା ପତି ଘରେ। ସତେ? ମାମୁଁ ଗୋ, ପିଲା ଗୋ, କାଁ ହଉଛେ ଜାନିଛ? କାଁ ହେଇଛେ? ଅନ୍ଧାର ରାତ ହଉଛେ ତ, ହେଥିର୍ ଲାଗି ଟିକେ ଡର ଲାଗୁଛେ। ଡରୁଛ? କିଛି। ହଏ ଗୋ ମାମୁଁ। କିଛି ନାଇଁ, ମୋର୍ ନାଁ ଧରିଦେଲେ ଜଙ୍ଗଲ ସାରା ଛାଡ଼ିଦେବେ। ସତେ? ହଁ। ମାମୁଁ ଗୋ। ବେଡ଼ି ଲାଜୁଛେ, ବାପା ନାଇଁ ବୋଲି। ହଁ, ହେନ୍ତା ବୋଲବେ। ମାମୁଁ ଗୋ। ହାୟ ଭଲ୍ ଯଦି ପାଉଛୁ, ମତେ ଭଲ୍ ପାଉଥିବୁ। ହଁ, ବେଡ଼ି ଲାଜୁଛେ। ମୋର୍ କସମ ଖାଇଛୁ, ଏ ଧରା ଧୋକା ନାଇଁ ଦେବୁ ରେ। ହମରା ମହରା ରେ ଖାଇଦେବି ହେତ୍କି ଜାନୁଥିବୁ। ମହରା ଖାଇଦେଲେ ମରିଯିବୁ। ଆର୍ ଦୁଇ ଦିନିଆ ପ୍ରୀତି କରି ହାତ୍ ଛାଡ଼ି ନାଇଁ ଯିବୁ। ହେ ମୋର୍ ସପନ୍ ଥି ଜୀବନ ଥି ଅଛୁ ରେ ରହିଥିବୁ ମହରା। ଆଗୋ, ଆଗୋ କଲା ସାଲ। ମହରା ରେ। ଆଚ୍ଛା, ଆଚ୍ଛା। ଖାଇଦେମି ତୁଇ ବି ଜାନୁଥିବୁ। ଆମେ ମହରା ମୁନି ନାଇଁ ଖାଉ। ମାମୁଁ ଗୋ, ଆର୍ କାଁ ଜାନିଛ ଗା? କାଁ ହେଇଛେ? हे तूने जिंदगी में आके जिंदगी हो जिंदगी बदल दी। ଆର୍ ମୁଇଁ ଯାହାର ଜିନ୍ଦଗିକେ ଯିମି ପୁରା ମରି ଯିବା ସେ। ମାମୁଁ। ମୁଇଁ କଲା ସାର ବାଲା ନିକ ଯିମି। ମାମୁଁ ଗୋ, हे तूने प्यार यूं निभा के जिंदगी हो जिंदगी बदल दी। ହାୟ ରେ ମହରା, ମହରା ରେ, ଖାଇଦେମି ହେତ୍କେ ଜାନୁଥିବୁ। ନାଇଁ ଖାବ, ମରବ। ଭଲ୍ ଯଦି ପାଉଛୁ, ମତେ ଭଲ୍ ପାଉଥିବୁ। ମୋର୍ କସମ ଖାଇଛୁ, ଧୋକା ନାଇଁ ଦେବୁ ରେ। ମହରା, ମହରା ରେ, ଖାଇଦେବି ହେତ୍କେ ଜାନୁଥିବୁ। ହେ ମହରା, ମହରା ରେ, ଖାଇଦେବି ହେତ୍କେ ଜାନୁଥିବୁ। ଦୁଇ ଦିନିଆ ପ୍ରୀତି କରି ହାତ୍ ଛାଡ଼ି ନାଇଁ ଯିବୁ। ହେ ମୋର୍ ସପନ୍ ଥି ଜୀବନ ଥି ଅଛୁ ରେ ରହିଥିବୁ। ମହରା, ମହରା ରେ, ଖାଇଦେବି ତୁଇ ବି ଜାନୁଥିବୁ। ହେ ମହରା ରେ, ଖାଇଦେବି ହେତ୍କେ ଜାନୁଥିବୁ। ଜାନିଛ ଗୋ ପିଲା? ଆଉ ତତେ ଭଲ ପାଇ ସାରା ଦୁନିଆକେ ଭୁଲିଛେ ମୁଇଁ। ଆର୍ ପାଖେ ପାଖେ ଥାଇ ଏତେ ବାହାନା କରୁଛୁ କାଇଁ? ତତେ ଭଲ ପାଇ ସାରା ଦୁନିଆକେ ଭୁଲିଛେ ମୁଇଁ। ପାଖେ ପାଖେ ଥାଇ ଏତେ ବାହାନା କରୁଛୁ କାଇଁ? ଭଲ ପାଇ କରି ତୁଇ ନାଇଁ ଭୁଲାବୁ। ମରି ଯିମି ପାଗଲା, କିସ ରଖିଥିବୁ ରେ ମୋହରା, ମୋହରା ରେ, ଖାଇଦେବି ହେତ୍କେ ଜାଲୁଥିବୁ। ମୋହରା ରେ, ଖାଇଦେବି ହେତ୍କେ ଜାଲୁଥିବୁ। ମାମୁଁ ଗୋ, ସେ ହରାଂଶ, ସେ ପ୍ରିୟାଂଶ ଭାଇ ଆସିକରି ରାଧା ପ୍ରେମିକାରେ ମୁଗ୍ଧ ହେଇକରି କେତେ ଭାରତ ମୁଦ୍ରା ପ୍ରଦାନ କରିଛନ୍। ହଁ। ସେଇ ଭାଇମାନଙ୍କୁ ସେଇ ସର୍ବଦେବାଦେବୀ ଘଣ୍ଟ ଘୋଡ଼ି ରଖିଥାନ୍ତୁ ବୋଲାନ୍ ଦେଖବା। ହରି ବୋଲ। ତାଙ୍କ ଚଳା ପଥର ପୁଷ୍ପ ବୃଷ୍ଟି ବୋଲାନ୍ ଦେଖବା। ହରି ବୋଲ। ତାଙ୍କର ଦୁଃଖ ଯେ ସୁଖ ଆଶୁ ପ୍ରାପ୍ତ ହଉತು ବୋଲାନ୍ ଦେଖବା। ହରି ବୋଲ। ଆଉ ଗୋଟେ କାଣା ଜାଣିଛ? ତାଙ୍କ ମାର ଲାଖ କାଚ ବଜ୍ର ହେଇଥାଉ ବୋଲାନ୍ ଦେଖବା। ସେଇ ବାବା ଗଣେଶ, ସେଇ ମା ସରସ୍ୱତୀ ତାଙ୍କ ବିଦ୍ୟା ବୁଦ୍ଧିରେ ବହୁତ ଆଗକୁ ନିଅନ୍ତୁ ବୋଲାନ୍ ଦେଖବା। ଆଉ ଥରେ, ଆଉ ଥରେ, ମାମୁଁ ଗୋ, ଆମେ ଯିମୁନ ଗୋ ପିଲା। ହଁ, ହଁ, ଯିମୁନ। ମାମୁଁ ଗୋ, ଆରେ ହଏ ଗୋ, ହଏ ଗୋ, ମା ଢୁଲିଆ ମାମୁଁ। ଆରେ ନେଇ ଛାଡ଼ ଗୋ, ଆମେ ଘରକେ ଯିମୁ। ନେଇ ଛାଡ଼ ଗୋ, ତମକେ ଚୁମାଟେ ଦେମୁ। ଚୁମା ନାଇଁ। ମାମୁଁ ଗୋ, ଆର୍ କାଇଁ ଜାଣିଛ? ହାଇ ହେଇଛେ ଅନ୍ଧାର, ଲାଗୁଛେ ଗୋ ଡର, ହେଇଛେ ଅନ୍ଧାର, ଲାଗୁଛେ ଗୋ ଡର, ଆର୍ କେନ୍ତା କରି ଆମେ ଏକେଲା ଯିମୁ? ଆଗୋ ପିଲା, ମୋର କୁଆଁରୀ ଛାତି ଉପର ତଲ ହେଇଯାଏସି ଅନ୍ଧାର ରାତିକେ। ଆରେ ହଏ ଗୋ, ହଏ ଗୋ, ମୋ ଢୁଲିଆ ମାମୁଁ। ନେଇ ଛାଡ଼ ଗୋ ପିଲା, ଘରକେ ଯିମୁ। ଏ ହଏ ଗୋ, ହଏ ଗୋ, ମୋ ଢୁଲିଆ ମାମୁଁ। ଏ ନେଇ ଛାଡ଼ ଗୋ, ଆମେ ଘରକେ ଯିମୁ। ଏ ହଏ ଗୋ, ହଏ ଗୋ, ମୋ ଢୁଲିଆ ମାମୁଁ। ଏ ନେଇ ଛାଡ଼ ଗୋ, ଆମେ ଘରକେ ଯିମୁ। ହେଇଛେ ଅନ୍ଧାର, ଲାଗୁଛେ ଗୋ ଡର, ହେଇଛେ ଅନ୍ଧାର, ଲାଗୁଛେ ଗୋ ଡର, କେନ୍ତା କରି ଆମେ ଏକେଲା ଯିମୁ? ହଏ ଗୋ, ହଏ ଗୋ, ମୋ ଢୁଲିଆ ମାମୁଁ, ନେଇ ଛାଡ଼ ଗୋ, ଆମେ ଘରକେ ଯିମୁ। ଏ ହଏ ଗୋ, ହଏ ଗୋ, ମୋ ଢୁଲିଆ ମାମୁଁ, ନେଇ ଛାଡ଼ ଗୋ, ଆମେ ଘରକେ ଯିମୁ।